Guys, welcome back to my vlog video. Guys, ଆମେ ନଦୀ ଗାଧି ଯାଉଛୁଁ। ଇଟା ମୋର୍ କାକା ଆରୁ ହେଟା ମୋର୍ ଭାଇ ଗୁଟେ। ଆରୁ ଏଥିନ୍ ଆମେ ଯିମୁ ନଦୀ ଗାଧି, ନୀଲଗିରି ଭାଡ଼ି ଯିମୁ, ସବକେ ଦେଖାମୁ ନୀଲଗିରି ଭାଡ଼ି। ତ ନଦୀ ନା? ଆମର୍ ନୀଲଗିରି ଭାଡ଼ି, ଆମର୍ ସିନ୍ ଗୁଟେ ନେମା। ଗାଇସ୍, ଆମେ ନୀଲଗିରି ଭାଡ଼ି ଭିତରକେ ଯିମୁ ଏଛିନ୍। ଆମେ ନୀଲଗିରି ଭାଡ଼ି ଭିତରକେ ଯିମୁ। ଆମେ ଗୁଟେ ଜିନିଷ୍ ଗୁଟେ ଦେଖାମୁ। ତ ଦେଖବେ ଏବେ। ଚାଲୁନ୍। ହଁ, ଚାଲ। ଚାଲ। କାଣା ଦେଖଲେ? ଚାଲ, ଦେଖୁଛେଁ, ଦେଖୁଛେଁ। ଗାଇସ୍, ମୋର୍ କାକା କାଣା ଗୁଟେ ଦେଖମି ବୋଲୁଛନ୍। ଦେଖୁନ୍, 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 ଦେଖୁନ୍। ଦେଖୁନ୍, ଇ ଜାଗା ହଉଛେ ଭୂତ ଜାଗା। ଇ ଡୁମେର୍ ଗଛ ତଲେ। ଭୂତ ଜାଗା। ତ ଏଇଠି ଭୂତ ଅଛି। ଇଟା ମଦ ପାଣି ଦେଇକରି ଭୂତ ଏଟା କରାଯାଏ। ନୀଲଗିରି ଭାଡ଼ି ଭିତରେ ଇଟା। କେନ୍ ନାଇନ, ଆମେ ତିନ୍ ଲୋକ୍ ଅଛୁଁ। ମୁଇଁ, ମୋର୍ କାକା ଆର୍ ମୋର୍ ଭାଇ। ଆମେ ତିନ୍ ଲୋକ୍ ଇଟା ଭିତରକେ ଆଇଛୁଁ। ସ୍କୁଲ ନାଇଁ କରେ ତ ଭିତରକେ ଯଉଁ, ଚାଲ ଭିତରର୍ ଭିଉ ନେମା। ମତେ ଦେଖ। ଦେଖବେ, ଆମର୍ ଇଟା ଦେଖିପାରୁଥିବେ। ନୀଲଗିରି ଭାଡ଼ି। ନୀଲଗିରି ଭାଡ଼ି। ବଡ଼ ଗଛ ଅଛି। ମୁଇଁ ପଢ଼ିଥିନି ନ ଅଛି। ହ୍ୟାଲୋ ଗାଇସ୍, ଆମେ ଯିମା ଟିକେ ଭିତରକେ ସାଇଡ୍‌କେ ଟିକେ ଦେଖମା। କ୍ୟାମେରାମ୍ୟାନ୍, ଟିକେ ଫୋକସ୍ କର। କ୍ୟାମେରାମ୍ୟାନ୍, ଫୋକସ୍ କର। ଆମର୍ ଇ ଜଙ୍ଗଲ ପରିବେଷଣ କେନ୍ତା ସୁନ୍ଦର ଦିଶୁଥିବା, ତେଣୁକରି ଆମେ ଇ ଇ ଜାଗାକେ ଆଇଛୁଁ। ଇନେ ପିକନିକ୍ ଫିକନିକ୍ ସବୁ ହର୍ ଟାଇମ୍ ବି ଚଲସି। ଗାଇସ୍, ଆରୁ ଆମେ ଟିକେ ଭିତରକେ ଯିମା, ଆରୁ ଆଜକାଲ ଜହାବେଲ୍ ତକ୍ ନି ରହୁଁ। ଇନେ ଟିକେ ଜହାବେଲ୍ ତକ୍ ରହି ନାଇଁ ହୁଏ। ହେଲେ ଆମେ ଜହାବେଲ୍ ତକ୍ ରହେଲେ ଆମେ ଆର୍ ଟିକେ ଭିଡ଼ିଓ ବି ବନେଇ କରି ଆମକେ ଦେଖେଇ ପାରତୁ। ଆରୁ ଯେନ୍ ବି ଆମର୍ ଚ୍ୟାନେଲ୍ ନୂଆ ଆଇଛ, ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ, ଆର୍ ବେଲ୍ ଆଇକନ୍ ଦବାବ, ଆର୍ ଲାଇକ୍ ଆର୍ ସେୟାର କରବ, ଆର୍ କମେଣ୍ଟ କରବ, ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ। ଚલો ତ ଭିତର ଯିମା। ଏଟା ଦେଖୁଥିବେ। ଏଇ। କାଣା ବୋ ଭାଇ, ବାବୁ, ଭଲ୍ ଭଲ୍ ତ? ହଁ। କାଣା? ଏ ଦେ। ଗାଇସ୍, ଆମେ ଯାଉଛୁଁ ନ ଘରକେ, ଆରୁ ନୀଲଗିରି ଭାଡ଼ି ନୁ ତ ଆମେ ପଲେଇ ଆଇନୁ। ଆରୁ ଏଛିନ୍ ଆମେ ଇନେ ନାଇଁ ରହୁନ, ଗାଧି ଗୁଧା କରି ପଲାମୁ। ଟାଟା, bye bye.